ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ବହୁତ ଦିନ ପରେ ମୁଇଁ ଏଇଟା ଭିଡ଼ିଓ ଷ୍ଟାର୍ଟ କରୁଛେଁ। ଦଶହରାର ଭିଡ଼ିଓ ହେଟା ଦେଖୁଥିଲେ, ଯେନ୍ଟା ଟିକେ ଟିକେ ବନେଇଥିଲି। ଆଉ ଏତେ ଦିନ ପରେ, ଆମେ ତ ଗଲା ସୋମବାର ଦିନୁ ଆସିଲୁନ, ଆଉ ଆଜି ହେଇଗଲାନ ଶନିବାର, ବେଲେ ଏତେ ଦିନ ହେଇଗଲାନ। ତାପରେ ମଝିରେ ଆମେ ବରଗଡ଼ ଯାଇଥିଲୁ, ବରଗଡ଼ ଅମିତକେ ତାର୍ ମାସେ ପରେ ଯେନ୍ ଚେକଅପ୍ ଲାଗି ନିକେ, ସେଟା ବରଗଡ଼ ବି ଯାଇଥିଲୁ, ସେଟା ବି ଭିଡ଼ିଓ ନି ବନେଇ। ଆଉ ତାପରେ ଏତେ ଦିନ ପରେ ଫେର୍ ଭିଡ଼ିଓ ମାନେ ଷ୍ଟାର୍ଟ କରସି ବଏଲି। ଆଉ ନିକେ ଆଜି ତ ଶନିବାର ହେଇଗଲାନ, ଆଜି ଶନିବାର ହେଇଗଲାନ, ଫେର୍ ଚାଲିଛେ କାର୍ତ୍ତିକ ମାସ। ତ ସ୍କୁଲ ଆଜି ସେକେଣ୍ଡ ସଟରଡେ ଅଛେ, ସ୍କୁଲ ଛୁଟି ଅଛେ। ଆଉ ଦୁଇଟା ଶୁଇଛନ୍ ତାହେଲେ, ହେଟା 9:30 ବାଜିଲାନ। ମୁଇଁ ହେଟା ଗାଧି ଗୁଧା କରି ପୂଜା ପୂଜି ସବୁ ସାରିଲି, କପଡ଼ା ଲତା ସବୁ ଶୁଖେଇ ସାରିଲିନ। ଆଉ ଏବେ ଏଇଟା ଜଷ୍ଟ ଭିଡ଼ିଓ ଷ୍ଟାର୍ଟ କରସି ବଏଲି। ଆଉ କେତେ ଦିନ ଭଲ୍ ଏକା ନି ଲାଗୁଥାଏ ସେ ଭିଡ଼ିଓ ରିଲ୍ସ ତ ମୁଇଁ ପୁରା କେତେ ମାସ ହେଇଗଲାନ ସେ ରିଲ୍ସ ମାନେ ନି ବନାବା। ବୋଇଲେ ନିକେ ଇହାଦେ ମୋର୍ ଭାଇ ଟିକେ ଠିକ୍ ଅଛେ, ଆଉ ଟିକେ ଟିକେ ଚାଲବାର୍ ଷ୍ଟାର୍ଟ କଲାନ ଇହାଦେ। ଯେନ୍ ଡକ୍ଟର ନୁ ଆସ୍ଲା ପରେ ତାପରେ ଟିକେ ଇହାଦେ ଭଲ୍ ଲାଗୁଛେ ସେଥିର୍ ଲାଗି। ଆଉ ଚାଲିଛେ ଏନ୍ତା ସବୁ ଦୁଃଖେ ସୁଖେ ଆମର୍ ଜୀବନ। ଘର୍ ଦୁଆର୍ ଅବସ୍ଥା ହେଇକରି ପଡ଼ିଥିଲା। ଇହାଦେ ତ ଇଟା ଦିଆଲି ଆସୁଛେ ଆଉ କମ୍ ଦିନ ରହେଲା, ବେଲେ ମୁଇଁ ନିକେ ହେଟା ସବୁ ଘର୍ ଦୁଆର୍ ଟିକେ ସଫା ସୁତର୍ କରବାରେ ଲାଗିଛେଁ। ଏତେ ଦିନୁ 10 ଦିନଟେ ପୂଜାରେ ବସ୍ଲୁଁ, 11 ଦିନ, ଫେର୍ ସିଆଡ଼େ ପଲାଲୁଁ, ଏତେ ଦିନୁ କପଡ଼ା ଲତା ଘର୍ ଦୁଆର୍ ପୁରା ଅସ୍କଟ୍ ହେଇକରି ପଡ଼ିଥିଲା। ଆଉ ଦେଖୁନ୍, ମୁଇଁ କେଡ଼େ ମୋଟା ହେଇଗଲିନ ପୁରାପୁରି। ମୋର୍ ଦିହି ଯେନ୍ ଖରାପ୍ ଅଛେ, ସେଥିର୍ ଲାଗି ପୁରା ଦେହେଁ ଦେହେଁ ଓଜନ ବଢ଼ି ଯାଉଛେ। ବେଲେ ଟିକେ ଡାଏଟିଂ ବି ଟିକେ ଇହାଦେ ଷ୍ଟାର୍ଟ କରୁଛେଁ। ଡାଏଟିଂ କଲେ ବି କିଛି କାମ୍ ନାଇନ, ପୁରା ସବୁ ବ୍ଲାଉଜ୍ ମାନେ ସବୁ ଟାଇଟ୍ ହେଇଗଲାନ ଏଟା ମାନେ ସବୁ। ବେଲେ ଟିକେ ଚେଷ୍ଟା କର୍ମା, ତାପରେ ଫେର୍ ଦେଖାମି ଡକ୍ଟରକେ ଯାଇକି, ଭୁବନେଶ୍ୱର ଟିକେ ଯିମି ବୋଲଛେଁ। ଆଉ ଭଲସେ ଟିକେ ଡକ୍ଟରକେ ଦେଖା ଦୁଖି କର୍ମି, କାଣା କାଣା ପ୍ରୋବ୍ଲେମ୍ ହେଇଛେ ଯେ ସବୁ, ବାପରେ। ଆଉ କାଣା କହେମି, ଆଉ ଚାଲୁନ୍ ଫିର୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ମୋର୍ ଗମଲା ମାନେ ନିକେ କେନ୍ତା ଅବସ୍ଥା ହେଇଛେ, ମୁଇଁ କିଛି ଧ୍ୟାନ ଦେଇ ନି ପାରବାର୍ ପୁରା। ବେଲେ ଗଛ୍ ଗୁଛା ଦୁରା ଘିନି ଆନମି, ଆଉ ଗମଲା ପତର୍ ଟିକେ ଇଟା ଦିନେ ଦୁଇ ଦିନ ନିକେ ସବୁ ସେଟିଂ କର୍ମି। ଯେନ୍ତାକି ଶୀତ୍ ଦିନ ଆସିଗଲାନ, ମୁଇଁ କିଛି ପୁରା କରବାର୍ ନି, ସେଥିର୍ ଲାଗି ଭଲ୍ ନି ଲାଗୁଥେ ବୋଲି। ବେଲେ ଇହାଦେ ସବୁ ଆଜି ସନ୍ଧ୍ୟାରେ ଗମଲା ଗମଲି ଟିକେ ସେଟିଂ କର୍ମି। ଲଟା ଲୁଟି ଘାସ୍ କେତେ ଅସ୍କଟ୍ ହେଇକରି ପଡ଼ିଛେ। ତ ଗଛ୍, ରନ୍ଧା ବଢ଼ା ଟିକେ ସାରଲେ ନିକେ ଗଛ୍ ଟିକେ ଘିନି ଯିମି ବୋଲଛେ। ଆମର୍ ସେ ବିଜା ଖମନ୍ ଯେନ୍ ନର୍ସରୀ ଅଛେ, ହେନେ ଗଛ୍ ମାନେ ଆସ୍ଲାନ କେଁ ଦେଖମା, ଶୀତ୍ ଦିନର ଯେନ୍ ସବୁ ଡାଲିଆଟା ହେଟା ମାନେ ସବୁ। ତ ଚାଲୁନ୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ହେତକର ଭିଡ଼ିଓ ଟିକେ ଟିକେ ମୋର୍ ଘରର୍ ଭିଡ଼ିଓ ଦେଖବେ, ଆଉ ମଝିରେ ମଝିରେ ମୁଇଁ ତ ଘରକେ ଯିମି। ଆଉ ଫିର୍ ଭିଡ଼ିଓ ବନାମା ଟିକେ। ତ ଚାଲୁନ୍ ଯିମା, ମୁଇଁ ତଲକେ ଯାଏସି, ରନ୍ଧା ବଢ଼ା ଷ୍ଟାର୍ଟ କର୍ମା ଫେର୍। ତାପରେ ରାନ୍ଧି ବାଢ଼ି କରି ପୁଣି ନର୍ସରୀ ଟିକେ ଯିମି, ଯଦି ଗାଡ଼ି ଅଛେ ବେଲେ। ସେକେଣ୍ଡ ସଟରଡେ ଅଛେ ଆଜି, ଆଉ ଇ ଦୁଇ ବୁହେନ୍ ନିକେ ଇହାଦେ ପୁରା 12 ବଜେ ମାନେ ଶୁଇକରି ଉଠିଛନ୍। ଇଟା ତାର୍ ପାର୍ସଲଟେ ଆଏଲା ବୋଲିକରି ଶୁଇ ଶୁଆ କରି ଉଠିକରି ଆଇଛେ, ମାମୁନ୍ ବି ଉଠିକରି ଆଏଲାନ। ଆଉ ନିକେ ହେଟା ତଲେ ଅଛେ, ତାପରେ ଇତାର୍ ଗୋଟେ କାଁ ପାର୍ସଲଟେ ଏଇଟା ମଗେଇଛେ, ବେଲେ ନିକେ କାଁ ଶୀତ୍ ଦିନ ହେବାର୍ ନି ତାଲି, ଆର୍ ତାର୍ ସେ ହୁଡ଼ି କି କାଣା ସେଟା ଗୋଟେ ମଗେଇ ସାରିଲାନ। ବେଲେ ସେଟା ବି ତ ମଗେଇଛେ, ମଗେଇଛେ, ଲାଲ୍ ଜର୍ ଜର୍ ପୁରାପୁରି। ମୁଇଁ ତାକେ ଦେଖୁନ୍ ସାର୍ ହସି ହସି ଅଥା। ଆଉ ଏତେ ଲାଲ୍ ଜର୍ ଜର୍ କାଁ କରି ମଗେଇଛୁ, କେନ୍ ଲାଇଟ୍ କଲର୍ ମଗେଇଥିତୁ କିନି ବୋଲୁଥିଲି ହେଟା। ବେଲେ ଭଲ୍ ଦିଶବା ବୋଲୁଥିଲା କେନ୍ତା, ଆଉ ପୁରା କେତେ ଓଭର୍ ସାଇଜ୍। ଯେନ୍ ଜିନିଷ୍ ବି ପିନ୍ଧବା କିନି ସବୁ ଓଭର୍ ସାଇଜ୍ ପିନ୍ଧସି, ତାର୍ ପୁରା ଫିଟିଂରେ କିଛି ତାକେ ଭଲ୍ ନି ଲାଗେ। ଆର୍ ଘରେ ଯେନ୍ଟା ଡେଲି ୟୁଜ୍ କରସି ଟିକେ ସବୁ ଡ୍ରେସ୍ ମାନେ ସବୁ ଆୟୁଷ୍ରଟା ମାନେ ଅଧିକାଂଶ ପିନ୍ଧସି। ତାହାକେ ବଡ଼୍ ବଡ଼୍ ସାଇଜ୍ରଟା ମାନେ ଭଲ୍ ଲାଗ୍ସି, ଯେନ୍ ଟି-ସାର୍ଟ ମାନେ ନିକେ। ବେଲେ ହେଟା ନାନୀ ବି ବୋଲୁଥିଲେ, ଏଟା କଲର୍ ବହୁତ୍ ଡାର୍କ ହେଇଗଲା ବୋଲୁଥିଲେ। ଆଉ ଏଟା ନିକେ 1000 ଦେଇଛେ, ତାର୍ ପ୍ରାଇସ୍ ନିକେ 1000 ଅଛେ। ମୁଇଁ ବୋଇଲି ଏକ୍ସଚେଞ୍ଜ କରେଇଦେ, ଆଉ ପିଙ୍କ କଲର୍ କି ଟିକେ ଲାଇଟ୍ କଲର୍ କେନ୍ଟା ଗୁଟେ ମଗା ବୋଇଲି, କେନ୍ତା କରବା ଯେ କି ଜାନେ। ଆଜିର ରନ୍ଧାବଢ଼ା ଦେଖୁନ୍, ଆଜି କର୍ଲା ଶାଗ୍, ଏଟା ଆମର୍ ବାରିର। ବଡ଼ି ସରିଗଲାନ, ସରିଗଲାନ ବୋଲେ କିରା ହେଇଗଲେନ ଯେନ୍ ଲଗେଇ। ଆଉ ଏଟା ଚିଲି ଛତୁ ହେବା। ଇଆଡ଼େ ଏଟା ଭେଣି ବେସର। ଆଉ ଇଆଡ଼େ ଡାଲି। ଏଇଟା ଆମେ ଯାଉଛୁଁ ବିଜା ଖମର ନର୍ସରୀକେ, ଯେନ୍ଟାକି ଆପଣମାନଙ୍କୁ ଆମେ କହିଥିଲି। ରନ୍ଧାବଢ଼ା ସରିଲା ଏବେ, ଆଉ ଏବେ ଯାଉଛୁଁ ମାମୁନ୍, ମୁଇଁ, ଆୟୁଷ। चप्पल। आगे बैठेगी क्या? ଶାଢ଼ୀ ବି ନି ଚେଞ୍ଜ କରିନ। हाँ, क्लियर है। अब जा, छोड़ बे सर, छोड़। ଏ ସେଫ୍ଟି ବେଦନା ମରିଯିବା ଘରକେ ଗଲେ। କାଁ ହେଲେ ଚାରା କରିଛନ୍ ସବୁ। ଏ କେନ୍ ଗଛ ନେମା ଦେଖ। ହଁ, କେନ୍ ଗଛ ନେମା? कौन सा लेंगे? पिंक कलर का। ସୋମବାର ଦିନ ଆସ। ନାଇଁ, ନାଇଁ, କେବେ? କାଲି ଆସୁନ୍, ପରଦିନ ଆସୁନ୍। ପରଦିନ ଆସିଲେ ହେବା। ଏଇଟା, ଆଜ୍ଞା, କାଣା ବୋଲୁଥିଲେ, କାଣା ପସନ୍ଦ ନାଇଁ ଲାଗଲା ଆଜ୍ଞା? କେନ୍ଟା? ଆଜ୍ଞାଙ୍କର। ଠିକ୍ ଅଛି, ଦାଦା ଦେଖଉଥିଲେ। ଗାଡ଼ି ଲୋନ୍ ଆପଣଙ୍କୁ। सोना नहीं है, घर जाएंगे, अभी सोना है तुझे। खाना खा के सो जाना, अभी तो उठी है। ହଁ, 12 ବଜେ ଶୋଇକରି ଉଠିଛେ, ଇହାଦେ ଝୁମରା ଲାଗୁଛେ। ଆଜି ରାତିରର୍ ଖାନା ଦେଖୁନ୍, ଆଜି ଆର୍ କିଛି ନି ବନେଇନ, ଚକେଲ୍ କରବାର୍ ଥିଲା, ବେଲେ ଏଇଟା ସାମ୍ବର ବନେଇଦେଲୁ, ଆଉ ମିଠା ମୁଠି ଅଛେ, ବେଲେ ସେଥିରେ ଖାଇବେନ। ଆଉ ରୁଟି କଲେ ତରକାରୀ ପତର ଆର୍ କିଛି ନି ବନେଇନ, ଚକେଲ୍ ଆରୁ ଏଇଟା ଇସା ବି ସାମ୍ବର ବଏଲା ଯେ ନିକେ। ଏଇଟା ଦେଖୁନ୍, ଏଇଟା ଦୁଇ ଗିନା ଅଲଗା ହେଇଛେ, ବେଲେ ବାପା ମାଟା ଏଇଟା ସେ ତେତେଲ୍ ପକାଲେ ନି ଖାନ୍, ଖଟା ହେଇଯାଏସି, ବେଲେ ଏଇଟା ବିନା ତେତେଲ୍ ବାଲା ଉଲଚି କରି ତାପରେ ଟିକେ ତେତେଲ୍ ପକେଇଛୁଁ, ଖଟା ଲାଗଲେ ହେଇକିରି ସେ ଛୁଆମାନେ ବି ଖାଏସନ୍। ବେଲେ ଏଇଟା ଚକେଲ୍ ଏଇଟା କରା ଚାଲିଛେ, ଏଇଟା ଚକେଲ୍ ବନଉଛୁଁ ଆଉ ସାମ୍ବର। ବେଲେ ଅଧା ପିଠଉ ହେଟା ରଖିଥିମି ଏମକର୍ ଲାଗି, ହେଟା ନିକେ ରାତିରେ ଭଲସେ ପଛେ ବନେଇଦେମି ଗରମ ଗରମ। ଏବେ ନିକେ ଏନ୍ତା ଜିନିଷଟେ ହେଲା ଯେ କାଣା କହେମି, ପୁରା ତିନ୍ ପାକେଟ୍ ଗୁରସ୍ ସକାଲୁ ଆନିଥିଲି ଏଇଟା ଦହି ବସାମି ବୋଲିକିରି, ଆଉ ଗୁରସ୍ ପୁଡ଼ିଗଲା, ଉପଲି ଗଲା ପୁରା ସବୁ। ଏଥିରେ ବସେଇଥିଲି ହାଇ ଫ୍ଲେମ୍ କରିକିରି, ଜାନବାର ହେଇକି ଟିକେ ତ ଗରମ କରମି ବୋଲିକିରି, ବେଲେ ନିକେ ସବୁ ଏଇଟା ଦେଖୁନ୍ ସବୁ ପଡ଼ିଛି। ଏଇଟା ନି ବେଲେ ଉପରୁ ଉପରୁ ସଫା କରିଦେଇଛେଁ, ଆଉ ଏଇଟା ମାନେ ସବୁ, ଏଇଟା ସବୁ ସଫା କରିଛେଁ, ଏଇଟା ମାନେ କେନ୍ତା ଅବସ୍ଥା ହେଇକରି ରହିଛେ। ତାପରେ ଏଇଟା ନିକେ ଆଉ ଟିକେ ଗୁରସ୍ ରହିଗଲା ନିକେ, ଏଇଟା ଖିରି ବନେଇ ଦଉଛେଁ। ଏଇଟା ପନିର ଖିରି। ଆଉ ଏଇ ତ ଚକେଲେ ବେଲେ ପିଠଉ ଆନି ପକେଇଛେଁ ଏଇଟା। ଆଉ ଏଇଟା ଅଜେନ୍, ଅଜେନ୍ ବୋଲେ ଜୁଆଣି ଯେନ୍ଟା, ଜୁଆଣି ପାଣି ଏଇଟା ରାତିରେ ପିଇମି। ବେଲେ ନିକେ ଏଇଟା ବିଶ୍ୱାସ ନି କରବେ, ମୁଇଁ ପୁରା ସେ ପୂଜା ଆଗରୁ ଯେନ୍ ମେଡ଼ିସିନ୍ ଯେନ୍ ଖାଇଥିଲି ବୋଲୁଥିଲି, 1.5 ମାସ, ମାସେ 20 ଦିନ ହେଇଗଲାନ ମୁଇଁ ପିରିୟଡ଼୍ସ ନାଇଁ ହେବାର୍। ବେଲେ ଏଇଥିର୍ ଲାଗି ଏଇଟା ଜୁଆଣି ପାଏନ୍ ପିଇଲେ ହେସନ୍ ବୋଲିକିରି ନିକେ ଏଇଟା ମୁଇଁ 2 ଦିନ ଟିକେ ଟ୍ରାଏ କରସି। ବେଲେ ସେଥିର୍ ଲାଗି ଏଇଟା ଫୁଟଲାନ ଭଲସେ। ଆଉ ଇଏ ଆସଲେ ନି ଆସବାର୍ ତାଲି, ବେଲେ ଆସଲେ ଚକେଲ୍ ବନାମି, ବେଲେ ତାବା ତୁବି ସବୁ ରେଡ଼ି କରିଦେଇଛେଁ। ପୁରା ବାଧିଗଲା ପୁରା 3 ଲିଟର, 3 ଲିଟର କାଣା, ତିନ୍ ପ୍ୟାକେଟ୍ ଗୁରସ୍ ସବୁ ପଡ଼ିଗଲା, ଯାହା ଯାହା ଥିଲା। ଆଉ ଗୋଟେ କାଣା ଫେର୍ ଏଟା। ଖିରି ଖୁରା କାଣା ବନେଇଥିଲେ ହେଲେ ହେଥିରେ ସବୁ ପୁରା ସବୁ ଉଛଲି ଗଲା, ଏତ୍କି ଇଟା ବଞ୍ଚିଲା ଇଟା। ଆଉ କାଁ କରମି, କାଁ କରମି ବୋଇଲି, ଆଉ ଏତ୍କିକେ ହେଲେ କାଁ କରମି, କାଲ୍‌କେ ଫେର୍ ଆଉ ଥରେ ଆନମି ଆର୍ ଦହି ବସାମି ନା ବୋଇଲି। ଆରୁ ଫେର୍ ଗ୍ଲାସ୍ଟେ ଭାଙ୍ଗିଗଲା, ଗ୍ଲାସ୍ ଭାଙ୍ଗିଗଲା, ଷ୍ଟିଲ୍ ବୋଲଛେ, ଗ୍ଲାସ୍ରଟା। ତାପରେ ହେଟା ସବୁ ବନ୍ଧା ବୁନ୍ଧି କରି ପୁଛା ପୁଛି କଲି ରନ୍ଧା ଘର୍। ଆଉ ଏଇଟା ଅବସ୍ଥା ଆଜି ପୁରା ଖରାପ। ଏଇଟା ହଉଛେ ପନିର ଖିରି, ସୁଗର ଫ୍ରି।